ଗୋଟିଏ ଗଛର ତିନି ଅକ୍ଷର। ହଁ, ଗୋଟିଏ ବୃକ୍ଷର ତିନି ଅକ୍ଷର। ସେ ଘତ୍ର ଲାଗଇ, ସେ ଘତ୍ର ଲାଗଇ ଘିତା ମଝିର, ଅକ୍ଷର ଗୋଟିଏ ଦେଲେ ବର୍ଣ୍ଣମାଲ। ଠିକ୍ ସେ ଲେଖବ। କହିଲେ ଗୁଟେ ଗଛରେ ତିନିଟା ଅକ୍ଷରେ ଗୁଟେ ଗଛ ଥିବା, ତିନିଟା ଅକ୍ଷରେ ଗୁଟେ ଗଛ ଥିବା, ଗୁଟେ ଅକ୍ଷର କାଟିଦେଲେ ଗୁଟେ ଫୁଲର ନାମ, ଗଛର ନାମ ହେବାର ଅଛି। ଆଉ ସେ ଫୁଲର ମାଲା ସୀତା ଦେବୀ ରାମଚନ୍ଦ୍ରକୁ ବର୍ଣ୍ଣମାଲା ଦେଇଥିଲେ। ସେଟା କେନ୍ ଗଛ ହେଇଥିବା, କେନ୍ ଫୁଲ ହେଇଥିବା, ସୀତାଙ୍କର ଚରିତ୍ର କଥା ବୁଝିକରି କହମା। ହଁ। ଆଗୋ ନଣନ୍ଦେଙ୍କ କଥା ଶୁଣିଣ ବୃଷଭାନୁ କୁମାରୀ, ବୃଷଭାନୁ କୁମାରୀ। ହଁ, ହଁ। ଇଟା ରାମାୟଣ ରସ କଥା ହୋ, ରାଧା କହେ ବିଚାରୀ। ଇଟା ରାମାୟଣ ରସ କଥା ହୋ, ରାଧା କହେ ବିଚାରୀ। ଆଗୋ ତ୍ରେତୟା ଯୁଗରେ ସୀତୟା ମନ୍ଦୋଦରୀ ଗର୍ଭୁ ଜାଣ, ମନ୍ଦୋଦରୀ ଗର୍ଭୁ ଜାଣ। ଜନମ ହୋଇଲେ ନଣନ୍ଦେ, ଶୁଣ ଦେଇ ତୁମନ। ନନୀଲ। ହଁ, ହଁ। ଦିନେ ରାବଣଙ୍କର ଅନ୍ୟାୟ ଅତ୍ୟାଚାର ସହି ନାଇଁ ପାରି କରି ଋଷିମୁନି ମାନେ ମହାଯଜ୍ଞଟେ କଲେ। ହଁ। ଯଜ୍ଞରେ ଅମୃତ ବାହାରିଥିଲା ଗୁଟେ ସୁନାର କଳସରେ। ହଁ। ସେ ଅମୃତ ଯିଏ ଖାଇବା, ଗୁଟେ ଝିଅଟେ ଜନ୍ମ ହେବା। ହଁ। ଆଉ ସେ ଝିଅ କାରଣରୁ ହିଁ ରାବଣର ମୃତ୍ୟୁ ହେବା। ତ ରାବଣ ଠିକ ସେ ଯଜ୍ଞ ପାସକେ ପହଞ୍ଚି ଯାଇଛି। ହଏ ଗୋ। ମୋର ବିନା ଅନୁମତିରେ ମୋର ଲଙ୍କା କଟକରେ ଋଷିମୁନି ମାନେ, ହଁ। ତୁମେ କାଏଁ ଯେ ଯଜ୍ଞ କରିଛ? କରୁଛ। ଇ ଯଜ୍ଞରୁ ତମକୁ କାଣା ପ୍ରାପ୍ତ ହେଲା? ହଁ। ତ ଋଷିମୁନି ମାନେ ଡରିଗଲେ। ହଏ ଗୋ। ଆଉ ମିଥ୍ୟା କଥା କହିଲେ। ହଁ। ଇ ଯେନ୍ ଆମେ ଯଜ୍ଞ କରିଛୁ, ଗୁଟେ ସୁନାର କଳସରେ ବିଷ ବାହାରିଛି, ଆଉ କିଛି ନାଇଁନ। ତ ରାବଣ କହିଲା, ମୋର ଲଙ୍କା କଟକରେ ସବୁ କିଛି ଅଛି, ହଁ। କିନ୍ତୁ ବିଷ ନାଇଁନ, ବିଷ ମୁଇଁ ନେଇ କରି ଯିବି ବୋଇଲେ। ହଏ ଗୋ। ଆଉ ସେ ବିଷକେ, ଅମୃତକେ ନେଇ କରି ମନ୍ଦୋଦରୀକେ ଦେଇଛନ୍। ହଁ, ହଁ। ତ ରାବଣର ଗୁଟେ ଖରାପ ପ୍ରକୃତି ଥିଲା। ହଁ। ପର ସ୍ତ୍ରୀ, ପର ଯୁବତୀକେ ଦେଖିଲେ ସେ ସହି ନାଇଁ ପାରୁଥାଏ। ହଁ, ହଁ। ତ ମନ୍ଦୋଦରୀ ଚିନ୍ତା କଲେ, ମୁଇଁ ଗୁଟେ ସତୀ ସ୍ତ୍ରୀ ଥାଇ ଥାଇ କରି ମୋର ସ୍ୱାମୀ ଅନ୍ୟ ପୁରୁଷ, ଅନ୍ୟ ସ୍ତ୍ରୀ ସଙ୍ଗେ ସମ୍ପର୍କ ରଖୁଛନ୍। ହଏ ଗୋ। ରାବଣ ତ ମତେ ବିଷ ଆଣି ଦେଇଛନ୍, ହଁ। ସେ ବିଷକେ ଖାଇ କରି ଆଜି ମୁଇଁ ମରିଯିବି ବୋଇଲେ। ଆଉ ସେଟା ବିଷ ନି ଥି, ଅମୃତକେ ମନ୍ଦୋଦରୀ ଖାଇ ଦେଇଛନ୍। ହଁ, ହଁ। ଆଗୋ ମନ୍ଦୋଦରୀ ଗର୍ଭୁ ଏକ ହୋ, ଦେଖ କନ୍ୟା ଜନମ, ଦେଖ କନ୍ୟା ଜନମ। ଆଗୋ ପୁରାଣର କଥା ନଣନ୍ଦେ, ତୁମେ କର ଶ୍ରବଣ। ପ୍ରକୃତେ ମା ସୀତା କାହାର ଝିଅ ଜାଣିଛ ତ? କାହାର ଝିଅ ଗୋ? ରାବଣଙ୍କର ଏକା ଝିଅ। ହଁ। ମନ୍ଦୋଦରୀ ବିଷ ବୋଲିକରି ଯେତେବେଲେ ଅମୃତକେ ଖାଇ ଦେଇଛେ, ହଏ। ସେ ମନ୍ଦୋଦରୀ ଗର୍ଭବତୀ ହେଇଗଲା। ହେଲା। ଗୋଟେ ସୁନ୍ଦର କନ୍ୟାଟେ ଜନ୍ମ କଲା। ହଁ। ସେଇ ସମୟରେ ରାବଣ ଘରେ ନାଇଁ ଥାଏ। ହଏ ଗୋ। ମନ୍ଦୋଦରୀ ଚିନ୍ତା କଲା, ମତେ ତ ଝିଅଟେ ଜନ୍ମ ହେଇଛେ। ହଁ, ହଁ। ଇ କଥା ଯଦି ରାବଣ ଜାନି ପାରବା, ମୁଇଁ ନେଇ ଥିଲା ସମୟରେ ତୁଇ କେନ୍ତା ଟୁକେଲଟେ ଜନ୍ମ କଲୁ? ହଏ ଗୋ। ମତେ ଆଉ ରାବଣ ଛାଣି ନାଇଁ ଦିଏ। ହଁ। ବୋଇଲେ ଆଉ ରାଧାକେ ଯେନ୍ତା ମଞ୍ଜୁଷା ତିଆରି କଲେ, ହଏ। ଠିକ ସେନ୍ତା ସୀତାକୁ ମଧ୍ୟ ମଞ୍ଜୁଷା ତିଆରି କଲେ, ହଏ। ଆଉ ଯମୁନାର କୂଳରେ ଠେଲି ଦେଲେ। ଠେଲି ଦେଲେ। ତ ଉହଲି, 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 ଉହଲି ସେ ମଞ୍ଜୁଷାଟା ମିଥିଳା ରାଜ୍ୟକେ ଯାଇଛେ। ହଁ, ହଁ। ତ ମିଥିଳାର ରାଜା କିଏ ଜାଣିଛ? କିଏ ଗୋ? ରାଜା ଜନକ। ହଁ। ତାଙ୍କର ରାଜ୍ୟରେ ଅକାଟ୍ୟ ମରୁଡ଼ି ହେଇଯାଉଥାଏ। ହେଇଯାଇଛି। ତ ଭୂମି ପୂଜା କରବା ପାଇଁ, ହଁ। ଭୂମି ପୂଜାର ଆୟୋଜନ କରିଛନ୍ତି। ହଏ ଗୋ। ଆଗୋ ସେହି ସମୟରେ ଜନକ ଦେବ ସେହି ଯେ ଜାଣ, ଦେଖ ସେହି ଯେ ଜାଣ। ଆଗୋ ଭୂମି ପୂଜା କରୁଥିଲେ ହୋ, ଶୁଣ ଦେଇ ତୁମନ। ଜନକ ଯେତେବେଲେ ଭୂମି ପୂଜା କରୁଛନ୍, ହଁ। ନଙ୍ଗଲ ଯେନ୍ତା ଜୁତୁଛନ୍, ହଇ ଗୋ। ସେଇ ନଙ୍ଗଲ ଗାରେ ଗାରେ, ହଁ। ସେ ମଞ୍ଜୁଷା ଭିତରେ ପୁଣି ଥରେ ମାଟି ଭିତରୁ ମୁଇଁ ଜନ୍ମ ହେଲି। ଜନ୍ମ ହେଲ। ବେଲେ ମନ୍ଦୋଦରୀ ମଞ୍ଜୁଷାରେ ଭରି କରି ଯେତେବେଲେ ସମୁଦ୍ରରେ ଠେଲି ଦେଲେ, ହଁ, ହଁ। ଭାସି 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 ମିଥିଳା ରାଜ୍ୟରେ ଯାଇକରି ମାଟିରେ ପୋତି ହେଇଯାଇଥିଲା। ହଇ। ତ ରାଜା ଯେତେବେଲେ ନଙ୍ଗଲ ଗାର ବୁଲଉଛନ୍, ସେ ନଙ୍ଗଲ ଗାରେ ଗାରେ ଭୂମିରୁ ଜନ୍ମ ହେଇଥିଲି ବୋଲିକରି ମୋର୍ ନାମ ଥିଲା ଭୂମି ସୁତା। ଭୂମି ସୁତା। ତ ଜନକ ରାଜା ଘରେ ଗୁଟେ ଶିବ ଧନୁ ଥିଲା। ହଁ। ଶିବ ଧନୁ ଜନକ ରାଜାକେ କିଏ ଦେଇଥିଲେ? କିଏ ଗୋ? ସର୍ବପ୍ରଥମେ ଶିବ ଧନୁଟା ଇନ୍ଦ୍ର ରଖିଥିଲେ। ଇନ୍ଦ୍ର ଠାରୁ ପାଇଥିଲେ ଦେବରାଜ। ହଁ। ଦେବରାଜ ଠାରୁ ପାଇଥିଲେ ରାଜା ଜନକ। ଜନକ। ତ ଶିବ ଧନୁକେ କାହାର ଉଠାବାର ଶକ୍ତି ନାଇଁ ଥାଏ। ହଁ। କେବଳ ମା ସୀତା ଜଣେ ଲୋକ ଉଠେଇ ପାରୁଥିଲେ। ହଇ ଗୋ। ଯେନ୍ତା ଆମେ ଟୁକେଲ ମାନେ ଘରକେ ସଫା ଯତ୍ନ କଲା ସମୟରେ, ହଁ। ଯେନ୍ ସାମାନଟା ଉଠେଇ କରି ସଫା ସଫି କରସୁଁ, ସେ ଜାଗାରେ ରଖିଦେସୁଁ, ଠିକ୍ ସେନ୍ତା ସୀତା ମାତା ଘରକେ ସଫା କଲା ସମୟରେ ଶିବ ଧନୁକେ ଡେବ୍ରି ହାତେ ଉଠାବେ ଆଉ ସଫା କରି କରି ପୁଣି ଥରେ ରଖିଦେବେ। ରଖି ତ ଜନକ ରାଜା ଜାଣିଥିଲେ, ହଁ। ଇ ଧନୁଟା କେବଳ ମୋର୍ ଝିଅ ସୀତା ଏକା ଉଠେଇ ପାରୁଛେ। ହଇ ଗୋ। ଯେନ୍ ବୀର ଯଦି ମୋର୍ ସୀତା ପରି ଶକ୍ତି ଥିବା, ହଁ। ଶିବ ଧନୁକେ ଉଠେଇ କରି ଭାଙ୍ଗି ପାରବା, ହଇ। ବୋଇଲେ ସେ ମୋର୍ ଝିଅକେ ବିବାହ କରବା। ହଇ ଗୋ। କେତେ କେତେ ରାଜାକୁ ଡାକିଥିଲେ। ହଁ। ରାବଣ ମଧ୍ୟ ଯାଇଥିଲା ଶିବ ଧନୁ ଭାଙ୍ଗବା ପାଇଁ। ଭାଙ୍ଗବା ପାଇଁ। କେହି ବି ଭାଙ୍ଗି ନାଇଁ ପାଇଲେ। ନାଇଁ ପାରଲେ। ଆଗୋ ସେହି ସମୟରେ ଶ୍ରୀରାମ, ନନୀ ଶୁଣ ଲୋ ଶୁଣ, ନନୀ ଶୁଣ ଲୋ ଶୁଣ। ଆଗୋ ଶିବ ଧନୁ ଭାଙ୍ଗି ସୀତାଙ୍କୁ ଦେଖ କଲେ ବରଣ। ତ ଯେତେବେଲେ ପ୍ରଭୁ ଶ୍ରୀରାମ, ହଁ। ଶିବ ଧନୁ ଭାଙ୍ଗି କରି ସୀତାକୁ ବରଣ କଲେ, ହଇ ଗୋ। ତ ମା ସୀତା କେନ୍ ଫୁଲ ମାଲା ଦେଇକରି ସେ ରାମଚନ୍ଦ୍ରଙ୍କୁ ବିବାହ କରିଥିଲେ? ହଁ। ସେ ଗଛର ନାମ ହେବା ତିନି ଅକ୍ଷର। ହଇ ଗୋ। ଗୁଟେ ଅକ୍ଷରକେ କାଟିଦେଲେ ଫୁଲର ନାମ ହେବା ଦୁଇ ଅକ୍ଷର। ଦୁଇ ଅକ୍ଷର। ଗଛର ନାମ ହେଲା ଗଞ୍ଜାଇ। ଗଞ୍ଜାଇ। ଗଞ୍ଜାଇ ତିନ୍ ଅକ୍ଷର ହେଲା କି ନି? ହଁ। ତ ପହେଲା ଅକ୍ଷରକେ ଯଦି ଆମେ କାଟିଦେମା, ହଇ ଗୋ। ବେଲେ କେନ୍ ଫୁଲର ନାମ ହେବା? ଜାଇ। ଜାଇ। ଜାଇ ଫୁଲର ମାଳା ସୀତା ମାତା ରାମଚନ୍ଦ୍ରକୁ ବରଣ କରି କରି ବିବାହ କରିଥିଲେ। ହଁ, ହଁ। ଇଟା ହଉଛି ରାମାୟଣ କଥା। ହଇ ଗୋ। ଗଛର ନାମ ହେଲା ତିନି ଅକ୍ଷର ଗଞ୍ଜାଇ। ହଁ। ଯଦି ଗୁଟେ ଅକ୍ଷରକେ ଆମେ କାଟିଦେମା ବେଲେ ଜାଇ ଫୁଲର ମାଲା ସୀତା ମାତା ରାମଚନ୍ଦ୍ରଙ୍କୁ ବିବାହ ବରଣ କରିଥିଲେ। ହଁ, ହଁ। ଆରେ ଏହିପରି ଜାଣ ସୁଜନେ ପୁରାଣର ବିଧାନ, ପୁରାଣର ବିଧାନ। ଭୁଲ ଥିଲେ କ୍ଷମା କର ହେ, ଆହେ ସଭାର ଜନ। ଦେହତି କହନ୍ତି ଦୂତୀ। ଆର୍ କହ କାହା ପାଶେ ବୋଲୁଛ ମତି ମାତା ପାଶକୁ ଯିବି ମୁଇଁ। ଆଗୋ ଇ କହିବି ବଚନ ମୋହିବି ତାମନ। କଲା କାନୁ। ଆନି ତୁମକୁ ଦେବି ଭେଟାଇ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ତା ମଧ୍ୟେ ରାଧିକା ବଡ଼େ ସୁନ୍ଦର ଗୋ, ଅତି ସୁନ୍ଦର ଗୋ, ବଡ଼େ ସୁନ୍ଦର। ବିଶେଷ ଅଟେ ସେ ରାଜଦୁହିତ। ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଏତେ ବୋଲି ହରି ଦୂତୀ କର ଧରି, ସଜନୀ ମୋର ଦୂତିକା ଗୋ, ମୋର ଫୁଲେଇ ଗୋ। ହେଲେ ମାଇକୁ ଆଣ ବହନ ଗୋ ସଜନୀ। ଦୂତୀ ଗୋ, ତାହିଲେ ଶୁନବ ଧନ। ଆଗୋ ଦୂତୀ କହୁଛେଁ ଶୁନ। बोलिए, बोलिए। ସାନ୍ଟା ଦି ଯିମା ସଖା, ସାନ୍ଟା ଦି ଯିମା। କେତେ ବଢ଼ିଆ ଅଛେ, ଇହାଦେ ବହୁଲ ବେଟା ଶୀତ କରି ଯାଏ, ସାଙ୍ଗେ ସାଙ୍ଗ ଗହଦି ଯିବା। ସଖା ହୋ, ତମର ସାନ୍ଟା ଟିକେ ଧର। ନି ବୋଲି ଦେଲେ କେନ୍ତା କରବୁ କହ? ହଁ, ଯେ। ଇ ଗଲା ରାତିରେ ଦେଖିଛେଁ ମୁଇଁ କେତେ ସପନ, କେତେ ସପନ ଗୋ। ରାଧା ମାଇ ମୋର୍ ଜୀବର ଜୀବନ। ଦୂତୀ ଗୋ, ପୁରାଣ ନା ଗୁରୁ ମହୋଦୟଂ ମାନଙ୍କର ଗୀତ। ହଁ। ଇଟା ହେଲା ବେଲପଡ଼ା। ଆଚ୍ଛା। ବେଲପଡ଼ା ଆଗକେ ଟିକେ ପଲେଇ ଯିବ ମଣ୍ଡଲ। ମଣ୍ଡଲର ଆଗକେ ପଲେଇ ଯିବ ଆମର କେନକେବା। କେନକେବାରୁ ପଲେଇ ଯିବ ବେଲେ ମଧ୍ୟପୁର। ମଧ୍ୟପୁର ପାଖର ଗାଁ ହେଲା ସୁଲେକେଲା। ସୁଲେକେଲା, ଏବେ ସୁଲେକେଲା ଗୁରୁଙ୍କର ରଚନା ଟିକେ ଲାଗିଥିବା। ବୁଆ, ମୁଇଁ ଇଟା ବାହାରର ଇ ଗଲା ରାତିରେ ଦେଖିଛେ ମୁଇଁ କେତେ ସପନ, କେତେ ସପନ। ରାଧା ମାଇ ମୋ ଜୀବନ ଜୀବନ, ରାଧା ମାଇ ମୋର୍ ଗଲା ରତନ। ଗଲା ରାତିରେ ଦେଖିଛେ ମୁଇଁ କେତେ ସପନ, କେତେ ସପନ ଗୋ। ରାଧା ମାଇ ମୋର୍ ଜୀବନ ଜୀବନ ଗୋ, ରାଧା ମାଇ ମୋର୍ ଗଲା ରତନ। ଦୂତୀ ଗୋ, ଆଗୋ କୁନ୍ଦଦନ୍ତୀ ପଲଙ୍କେ ବସି ଗୋ, ଅଙ୍ଗକୁ ମୋର୍ ଦେଲା ଆଉଁସି ଗୋ, ଅଙ୍ଗକୁ ମୋର୍ ଦେଲା ଆଉଁସି। ମା, ତୋର୍ ଦେହକେ ଧରଲାର ସୁର ସୁର ଥିଲା। କଥା କହୁଛ ସଜନୀ। ଯେତେବେଲେ ରତ୍ନ ପଲଙ୍କରେ ମୁଇଁ ଶୋଇଥିଲି ଧନ, ମୋର୍ ମାଇ ଯାଇକରି ମତେ ଶୁଆଲି ଦେଖୁଛନ୍ ଗୋ ସୁନା। ଆଗୋ ତା ହସ୍ତ ଲାଗନ୍ତେ ଗୋ ମନିଟା ଭାଙ୍ଗନ୍ତେ, ତା ହସ୍ତ ଲାଗନ୍ତେ ଗୋ ମନିଟା ଭାଙ୍ଗନ୍ତେ। ଆଗୋ ଦେଖିଲି ପଲଙ୍କେ ମୋର୍ ରାଧା ନାଇଁ ନ ଗୋ, ରାଧା ମାଇ ମୋର୍ ଜୀବନ ଜୀବନ ଗୋ, ରାଧା ମାଇ ମୋର୍ ଗଲା ରତନ। ଦୂତୀ ଗୋ। ଓ ବଏଲା। ଯେତେବେଲେ ପଲଙ୍କରୁ ଉଠିକରି ଦେଖୁଛନ୍ ଧନ, ଆଗ ପଲଙ୍କରୁ ଉଠିଲି ସହି ଗୋ, ରାଧା ମାଇ ମୋର୍ ପାଶରେ ନାହିଁ ଗୋ, ଧନ ମାଲି ମୋର୍ ପାଶରେ ନାହିଁ। ରାଧା, ଆଗୋ ରାଧା, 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 ରାଧା। ଇ ପିଲା ରାଧା। ଇତାର ମତି ଭରମ ହଉଛେ, ଇଟାକେ ହସ୍ପିଟାଲ ନେବାର। ବାବୁ ହେ। ବାବୁ ପିଲା ଏ। ବାବୁ ପିଲା, ମୁଇଁ ମୋର୍ ମାଇ ଭେଲା ଆଇକରି ଖାଡ଼ା ହେଇଛନ୍। ହେଟା ନନି ପିଲା। ଇଟା ମନେ ନାଇଁ କଲା ତୋର ମାଇ ଗୋ। ଆସଲା ପରେ ତାହାକେ ହାତ ଗୋଡ଼ ଧରି ଲଗଡ଼ି ପିସି ଦଉଥିଲା। ତୋକେ ହେଟା ସତ୍ ଲାଗୁଛେ କା? ହେଟା ସପନର କଥା। ଆର୍ ତାପରେ ଉଠିକରି ପଲେଇ ଗଲା ତତେ। ହଏ, ହଏ। ପଲଙ୍କରୁ ଉଠିଲି ସହି ଗୋ, ରାଧା ମାଇ ମୋର୍ ପାଶରେ ନାହିଁ ଗୋ, ରାଧା ମାଇ ମୋର୍ ପାଶରେ ନାହିଁ। ଖାଲି ହତାଶ। ଏ ମା, ସମଲା, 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 ସମଲା গে, ସମଲା গে। କେନ୍ ବାଟ ସମଲା, ସମଲା? ଏ, ଏ, ଚମକ ସୁକା ବୋଲସି। ହଏ, ମୁଇଁ ଚମକୁଛେଁ ପରେ ଦେଖ। ଏରେ ବେଲି ହେଲି ହତାଶ, ବୁଢ଼ୀର ଚେତା ବୁଝେ ପିଲା ଭନ୍ ମାରୁଥିଲା ନା ଯେ, ଇ କଙ୍କି ଡୋଡ଼େ ଯଦି ପରି ପୁରା ଯିବା ବେଲେ ଗୁଦି ଗୁଦା ବାହାରି ଗଲେ ପିଲା ପୁଟ୍ କରି ମରିଗଲେ, ତୁଇ ଧରି ଆନିଛୁ, ତୁଇ ଫସବୁ। କେନ୍ତା କଥା ହଉଛେ ଶୁନ ଏ। ହେ ପିଲାକେ ସମଲା, ତାର ବାପ ଫପି ଝାଞ୍ଜି ହଉଛେ। ସମଲା, ସମଲା ବୋଲ ଦଉଛେ ଯେ ମୁଇଁ କିରା ଝିରା ବେଲ ସମି ଗଲା ବୋଲି ମୁଇଁ ଫପରା ଝଞ୍ଜରା। ଏ ମା, ହଁ, ତମକୁ ତ କିରା ସମୁଛେ। ହଁ। ମତେ ସମଲା ହ ବୋଲି କହେଲା କି ସେମାନେ ଫାପରି ହଉଛେ। ସେ ଗାଁ ତି ଦେଖଲ କା ଯେ ଭାନିପଟନା ତି ସିରିଏଲ ସମଲା ଯେ, ସିରିଏଲ କି କାଣା ହେ? ସିରିଏଲ। Serial, serial. ହେଲି ହତାଶନ ବୁଡ଼ିଲା ମୋର୍ ଜ୍ଞାନ। ଆର୍ ମୋର୍ ମାଇ ମତେ ସ୍ୱପ୍ନରେ କାଣା କଲେ ଜାନିଛ ଗୋ? ଏ ବୁଆ। ମୋର୍ ମାଇ ହସି ହସି ମତେ, ମୋର୍ ମାଇ ହସି ହସି ମତେ ଦେଲେ ଚୁମ୍ବନ, ଦେଲେ ଚୁମ୍ବନ ଗୋ। ରାଧା ମାଇ ମୋର୍ ଜୀବନ ଜୀବନ ଗୋ। ରାଧା ମାଇ ମୋର୍ ଗଲା ରତନ। ଜଗଦୂତୀ ଆଜ ଯଦି ସେ ମୋର୍ ମାଇକେ ନାଇଁ ପାଏଲେ ଗୋ ଦୂତୀ, କେନ୍ତା ହେବା? ମୁଇଁ ମହରା ଖାଇକରି ମରି ପଛେ ଯିମି। ଶୁନୁଛୁ? ତତେ ନମସ୍କାର, ମୁଇଁ ତତେ ଜୁହାର ମୁଡ଼ିଆ ମାରିକରି କହୁଛେ, ତୁଇ ମହରା ମହରି ନାଇଁ ଖା। ଆର୍ ଯେତେବେଲେ ଯମୁନା କୂଲେ ନାଇଁ ଦେଖିଲି ଗୋ ସଜନୀ, ମୋର୍ ମାଇ ଜୁଡ଼ା ଗୁରିଆ ଧରିଥିଲେ, ଆର୍ କେନ୍ତା ଚାଲି ଯାଉଥିଲେ ଜାନିଛ? ରାଜହଂସ ମାନେ ଯେନ୍ତା ନାଇଁ ଚାଲସନ୍ ଗୋ। କରି ମୋର୍ ମାଇ ରାଜହଂସ ପରି ଯମୁନା କୂଲେ ଚାଲି ଯାଉଥିଲେ। ଏନ୍ତା ଚାଲି ଦେଖିଲେ ମୋର୍ ଝାଲ ବାହାରି ଆସି। ଏ ମା, ମୋର୍ ଗାଗର ଘୁତରେ ଯାସି ଗୋ, ହଁସ ବୋଲି ଦେଲେ। ହଏ ବାବୁ, ତତେ କିଏ ଭଗବାନ ତତେ ମା ଗୋ ଟୁକେଲ ଜନମ ନାଇଁ କଲା। ନେଲେ କେ ରକମେ ଚାଲି ଯାଇଥିତୁ ଯେ। ଏ ମା, ଗାଧି ଯାଇଥିଲେ ହଳଦୀ ଆରୁ ସାବୁନ ନେଲାଟା ନେଇ ଫିରେ ଆନିଥିତା ନା। କେନ ପରେ ତାର ରାଧା ମାଇକେ ଯମୁନା କୂଲେ ଦେଖିଦେଲା ଯେ ପରେ, ଜୁରା ଗରିଆ ଧରଲା ପରେ, ଆର୍ ରାଜହଂସ ଏନ୍ତା ଚାଲି ଯାଉଥିଲା। ଏ ମା, ହଂସ ବୋଇଲେ ବି ଦୁଇ ପ୍ରକାର ହଂସ। ରାଜହଂସ ବୋଇଲେ ଦୁହି ପ୍ରକାର। ଗୋଟେ ରାଜହଂସ ତାର ଟୋଟି ଏତେ ଏତେ ଲମ୍ ଥିସି, ଫର ଫର ଫୁକାରୁଥିସି। ଯଦି ଗାଡ଼ି ମଟର କେ ଦେଖଲା, କେନ୍ତା? ଆର୍ ସେ ରାଜହଂସ ଯଦି ଭିଡ଼ରେଇଛେ, ତାର ଚାଲି ଇଆଡ଼େ ଦେଖ ବାବୁ। ଏବାର ଦେଖ, ଏ ୟୋ। ଇଆଡ଼େ ମତେ ଦେଖ। ଇଟା ରାଜହଂସ। ରାଜହଂସ ହେନ୍ତି ଚାଲସି। ଏନ୍ତା କରି ଗୁଟେ ରାଜହଂସ ପଲାସି। ଆର୍ ଗୁଟେ କୁଦି ହଂସ ଅଛେ, ନାଲି ତରା ତରା ବୁଲୁଥିସି। କାଦୋ ଖେଇ ହଂସ ବୋଲସନ୍। ହେତାର୍ ଚାଲି କେ ଦେଖ, ଆର୍ ତୋର୍ ରାଧା ମାଇ ଚାଲି କେ ଦେଖ, ଦେଖସି। ରେଡି? ଏନ୍ତା କରସି। ହଁ। ଏ ମା, ତମର ସବୁ କିଛି ଭଲ୍ ହଉଛେ ପୁତା। ହେ ପଛ୍ ବାଟର ଲାଇନ୍ ଟିକେ ବିଟ୍ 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 ବିଟ୍। ହଏ, ଇଟା ସେ ହସଲେନ୍ ଯେ ହଲବା ଏନ୍ତା। ନାଇହେଲେ ବି ଆର୍ ଟିକେ ଏନ୍ତି ହଲା। ମାନେ ଲେନ୍ ହଲୁଛି ଯେ ବଡ଼କର। ଆର୍ କେନ ପରେ ଦେଖ, ସେ ରାଧା ମାଇକେ ଦେଖିଦେଲା ଯେ ଜୁରା କରିଆ ଧରି କରି ପରେ। ପରେ। ଏ ଦେ। ଇ ତୋର ମାଇକେ କାଣା କୁହୁରା ବେମାର ହେଇଛେ କି ମଶାନ ଭୂତ ଧରଲା ନା? ଯାହାର ଦିହେ ଟୁପେ ମାଛି, ଲୋକେ କହୁଛନ୍ ବାଛି ବାଛି। ମୋର୍ ମାଇ ପରେ ଏଁ, ଚେଁ, ପେଁ କରି ଚାଲବେ। ମୁଇଁ ତ ନାଇଁ ଦେଖଲେ ମୋର୍। ତମର ତ ଗୋ ମାଇ ପ ଢମାନ ଆଖି। ହାୟ ଦେ ବେଲପଡ଼ାର ଗାଁ ଲୋକକେ ପଚର। ତମର ତ ନାକ୍ ଗୁଟେ ଜେଡେଟା ଯେ ଗୋ, 2 ମାନ୍ ଧାନ ଧରବା ତମର ନାକେ। ଦେଖେ ଯା, ଦେଖେ ଯା, ଗାଁ ଲୋକ ଦେଖିତା। ବେଲପଡ଼ାର ବଡ଼ ମା ମାନେ, ମା ମାନେ ଦେଖ, ଅଲଗା ଗାଁ ଲୋକ ବି ଆସିଥିବା ଲୋକ ଦେଖ, ଦୁତିର ନାକେ 2 ମାନ୍ ଧାନ ଧରସି, ଏଡ଼କି ଅଛି। ତମର ପଡ଼ା ଲୋକ ବି ଦେଖ ବବା, ଏଡ଼କି ଅଛି। ଏ ବୁଆ ଗୋ। ଆର୍ ତମର ପଡ଼ା ଲୋକ ବି ଦେଖ ଗୋ, ଏଡ଼କି ଅଛି। କେନ୍ତା କରବ? କେନ୍ତା କରି ଘିଚି କରିବୁ, ଧାନ ନି। ଆରେ, ମୋର୍ ନାକ୍ କେ ଘିଚି କରି ଫିକି ଦେଲା ବୋଇଲା କେ ମତେ ତୁଇ କାଁ ଥାପର ଉଠଉଛୁ? ଓଏ ଗୋ, ତୋର୍ ନାକ୍ କେ କେରେଙ୍ଗ ଗାଡ଼ି ଆସିକରି ଏନ୍ତି ଘିଚିଲେ ବି ନାଇଁ ଘିଚି ହେନା। ଛିବାର ନି କି ବେଟବାରି, ଡରା। ଆଗୋ ଗୀତା ଗଦାଧର କଲେ ରଚନ, କଲେ ରଚନ ଗୋ। ରାଧା ମାଇ ମୋର୍ ଜୀବର ଜୀବନ ଗୋ, ରାଧା ମାଇ ମୋର୍ ଗଲା ରତନ। ସଜନୀ, ସେଇ ମୋ ରାଧା ମାଇକେ ପାଇବା ଲାଗି ଧନ, ଅନେକ ଗୁଡ଼ିଏ ଚେଷ୍ଟା କରି ଦେଖିଲି ନ। ଯ, ମୋର୍ ମାଇକେ ଆନବା ଲାଗି ଡାକିଛେ, ମୋର୍ ମାଇକେ ଆନିଦେବ ଦୂତୀ, ଯ। ଇ କଥା ଯଦି ମତେ ଆଗନୁ କହିଥିତ ବୋଲେ ମୁଇଁ ଦୁଇ ହାତ ଖସରି ଦେଇଥିତି। କାଏଁ ହେଲା ଯେ ଗୋ? ମା ଗୋ। ମୋର୍ ମାଇ ବାସୁଛନ୍ ଭେଲ୍। ବାସବାର କଥା ମୁଇଁ ନି କହବାର୍। ହଏ ଗୋ, ହେ ରାଧାକେ ମୁଇଁ ମକର ବୋଲସି। ମାଙ୍କଡ଼ା ବୋଲସୁ? ମକର ବୋଲସି ବାବୁ। ଆରେ ହେ ରାଧାକେ ମୁଇଁ ସମକଟା ବୋଲସି। ଆରେ ହେ ରାଧାକେ ମୁଇଁ ଗଜାମୁଗ ବୋଲସି। ଗଜାମୁଗ ବୋଲସୁ। ସାନ ମକରକେ କିଏ ଏନ୍ତା କଥାବାର୍ତ୍ତା କହବା? ମତେ ଆସଲାର ତ କେନ୍ତା ଚିକନେଇ ନଉଛେ, ଡାଲଡା ପାଏକ୍ ଧରଲା ଆର୍ ଯେ ମୁଇଁ ହୋଏ କରୁଛେ। ଯ ସଜନୀ। ତୋର୍ ତ ବାବୁ ମା ଅଛନ୍, ବୁଆ ଅଛନ୍, କକା ଅଛେ, କାକି ଅଛେ, ଅଜା ଅଛେ, ଦଦା ଅଛେ, ବହୁ ଅଛେ, ବଡ଼ମା ଅଛେ, ତୋର୍ ଖାନଦାନ ଭରିଛନ୍। ହଏ ଗୋ, ମା ବାପାକେ ଏନ୍ତା କଥା କହି ହେସି କେ ଗୋ? ହଁ। ଭଲ୍ ପାଇବାର କଥା ମା ବାପା କହି ହେସି? ଇ ତୋର୍ ମା ବୁଆକେ ନାଇଁ କହେବୁ ଯେ ଯା, ତାହେଲେ ମୋହନ ମାଝୀକେ କହେବୁ, ବିହା କରିଦଉଛି। 75,000 ଲାଗୁ କଲାନ। କଥା ହଉଛି କେନ୍ତା, ମା ବୁଆକେ ନାଇଁ କହେବୁ ଯେ କାହାକେ କହେବୁ? ଘରର୍ ଦେବତା ହେଲା ମା ବୁଆ। ଏମାନେ ଲାଗ ବଲି କରବେ ଆରେ ବିହା। ତୋତେ ବିହା କରିଦେବ, ମା ବୁଆକେ ନାଇଁ। ସଜନୀ ଗୋ, ତୁମେ ଜାଣା କହିବ ସେଟା ଦେମି ଧନ, ମୋର୍ ମାଇକେ ଆନିଦେବ ଯ। ଗୁଟେ ବାର ଲାଲଚି ବି ଲାଗ୍ସି, ଗୁଟେ ବାର ନାଇଁ ବି ବୋଲସି। ଯେ ଗୁଟେ କଥା ପିଲା, ମୁଇଁ ନିଷ୍ପତ୍ତି ନେଇଛେଁ ରାଧା ପାସ୍କେ। ମୋର୍ ଛୁଆ ଛୁଆ ମାନେ ଅଛନ୍ ନାଇଁ କେଁ ଗୋ, ତୁଇ ତ କାଁ କଥା ଏ ମା, ତୋର୍ ଛୁଆ ମାନେ। ତାହେଲେ ସଖା, ଇଟା ଆମର୍ ଦୂତୀ ନୁହେଁ। ଟିକେ ପରୀକ୍ଷା କର୍ମା। ପରୀକ୍ଷା ଟେଷ୍ଟର ଆନଲେ ତ। ମୁଇଁ କହିଦେବି। ଆଗୋ ଶ୍ରୀକୃଷ୍ଣ ବୋଇଲେ, ଶୁଣରେ ସହି, ଗୋପପୁରେ ଅଷ୍ଟଦୂତୀ ଅଛନ୍ତି ରହି। ତୋର ଅଷ୍ଟଦୂତୀ ନାମ ବୁଝାଇଲେ ଧନ। ଆଚ୍ଛା ରେ। ତେବେ ହେବ ପ୍ରାପ୍ତି ଯୁକ୍ତି। ଅଷ୍ଟଦୂତୀ ଆସିଅଛ କେଉଁ ଦୂତୀ? ସଜନୀ ଗୋ, ଗୋପପୁରେ ଗୁଟେ ନାଇଁ, ଦୁଇଟା ନାଇଁ, ଆଠ ଆଠ ଜଣ ଦୂତୀ ଅଛନ୍। ସେ ଆଠ ଜଣ ମାନକର ଦୂତୀ ମାନକର ନାଁ କି କହେବ? ହଁ। ସେମାନେ କାଣା ସେବା କରସନ୍ ଯେ ସେ କଥା କହେବ। ତାଙ୍କର ମଧ୍ୟରୁ କେନ୍ ଦୂତୀ କୃଷ୍ଣଙ୍କର ପାଖକେ ଆସିଛ? ଆଗୋ କେଉଁ ମାସ କେଉଁ ବାରଟି ପୁଣ, କେଉଁ ତିଥି ଥିଲା କହ ବହନ। ଆଚ୍ଛା। ଆଗୋ କେଉଁ ନକ୍ଷତ୍ରଟି ଥିଲା? ହଁ। କୃଷ୍ଣଙ୍କ ଆଗରେ ଗୋ ପ୍ରବେଶ ହୋଇଲ। ଏ କଥା ବୁଝାଅ ଭାଲା ଗୋ ସଜନୀ, ନେଇ ହେଲେ ଘରକେ ପଲା। କେନ୍ ମାସ ଥିଲା, କେନ୍ ବାର ଥିଲା, କେନ୍ ତିଥି, କେନ୍ ନକ୍ଷତ୍ର ଥିଲା କୃଷ୍ଣଙ୍କର ପାଖକେ ଆସିଛ ଯେ, ଇ କଥା ଟିକେ କହ। ଏନ୍ତା ଲୋକେ ବୋଲସନ୍ ଖିକିରି। ହଏ ଗୋ, ମୁଇଁ କାଏଁ କଥା ଲାଗି ମତେ ଡାକଲେ ଆର୍ ମତେ ବୋଲଛନ୍ ଯେ କେନ୍ ଦୂତୀ ଆସିଛ? ଇ ଗୋପପୁରେ କେତେଟା ଦୂତୀ ଅଛନ୍, କାଏଁ କାଏଁ କାମ କରସନ୍, ତାକର ନାଁ ଗୁଟେ ଗୁଟେ କରି କହ, ଆର୍ ତମେ କେନ୍ ଦୂତୀ ଆସିଛ, କାଏଁ ବାର ଥିଲା, କେନ୍ ନକ୍ଷତ୍ର ଥିଲା, ଏନ୍ତା ଲୋକେ କାଏଁ ବୋଲସନ୍ ଜାନସୁ? ଆଗୋ ଇ ମୂର୍ଖର ଆଗରେ ଶୋଭା ପାଏ କି ଗୋ, ତାକୁ ଦେଲେ ଗୁଆ ପାନ। ଅତି ମୂର୍ଖ ଆଗେ ପଢ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି? ପାନ ବା ପୁଡ଼ାକୁ ଘୁଷୁରି ଚବାଏ, କୁକୁର ଖାଏ କି ଦହି? ଯେ ପକ୍ଷୀ ଯାଏ ଯେତେ ଦୂର, ସେ ଜାଣେ ତହିଁର ବ୍ୟବହାର। ଯେ ଯେତେ ପୁରାଣ ଗମିଥିସି, ତାହାର ଉତ୍ତର ସେ ପାଏସି। ବାବୁ ଗୋ, ଇ ସାଧୁ ସଙ୍ଗତରେ ସଙ୍ଗ ହେଲା ଲୋକ ଆପେ ସାଧୁ ହୋଇ ଯାଏ। ଆରେ ହୀନ ଜନ ସଙ୍ଗେ ମିଳାମିଶା କଲେ ହୀନ ବୁଦ୍ଧି ସେଇ ପାଏ। ଆଗୋ ମକରା ଗୁଣିକି ବସନ ହୋଇବ ମାଂସ କି ହେବ ଚନ୍ଦନ? ଶୁଆ ସିନା ଭଜେ ରାମ କୃଷ୍ଣ ହରି, କାକ କି ସୁମରେ ରାମ। ଆଗୋ ଇ ଉଲୁକା ପେଚାର ଗତ ମଧ୍ୟେ ଘର, ସେ କାହୁଁ ଜାଣିବ ଗୁଣ? ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ଆଗୋ ଲାଗି ଯା, ଲାଗି ଯା। ଆଚ୍ଛା, ଲଗେଇ ଦେ, ଲଗେଇ ଦେ। ଆଚ୍ଛା, ଲାଗି ଯା, ଲାଗି ଯା। କିଏ ତ ଜିତିବ, କିଏ ତ ହାରିବ ଗୋ, କିଏ ତ ଜିତିବ। ହେ ଭୁଗଡ଼ି ମାରଲେ ବି ଡରବା ବଲସ କେଁ? ଡରବାର ଲୋକ ନାଇଁ ସେ, ଜାନିଥିବ। କିଏ ତ ଜିତିବ, କିଏ ତ ହାରିବ ଗୋ, କିଏ ତ ଜିତିବ। ଆଜ୍ ବେଲପଡ଼ା ଗାଁର ଲୋକ କରିବେ ଯାରେ ଲାଗି ଯା, ଲାଗି ଯା। ଆଜି ବାଦ ଦେଖିବାକୁ ଲାଗିବା ମଜା ଗୋ, ଲାଗି ଯା, ଲାଗି ଯା। ସଜନୀ, ଏନ୍ତା କଲି ମାର୍ ଲାଗଲେ ତ ଧନ 7 ରାତ 7 ଦିନ ହେଲେ ବି ଡଣ ନାଇଁ ସରେ। ନାଇଁ ସରେ। ଯେ ତମକୁ ଜାଣା ପଚରେ ଯାଏ ସେଟା କହ, ଆର୍ ମୋର୍ ମାଇକେ ଧାରେ ଧାରେ ସିଧା ସିଧା ଆନି ଦିଅ ଧନ। ହେନ୍ତା ହେ? ହଏ, ହଏ। ସୁତାର ଧାରେ ନା କର ଛାରେ। ଆଗୋ ଇ ଦୂତିକା ବୋଇଲେ ଆଏ ମୋହନ। ଆଗୋ କହୁଅଛି ଅଷ୍ଟ ଦୂତୀର ନାମ। ଇମା ଅରୂପା ଦୂତୀ, ଯେ ସ୍ୱରୂପା ଦୂତୀ। ଦୂତୀ। ଆଗୋ ଇ ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି। ଦିଅନ୍ତି। ଆଗୋ ଇ ପ୍ରେମ ରୂପା ଦୂତୀ ପ୍ରେମ କରନ୍ତି। ଆହା। ଇମା ଚମ୍ପକଲତା ଦୂତୀ ଚନ୍ଦନ ଛେରା ଦିଅନ୍ତି। କେନ୍ ଦୂତୀ ଚନ୍ଦନ ଛେରନ୍ତି? ଯା, ଟିପା ଟୁପି ଦି ଟାନବୁ ଯା। ଏ ଟାଣି ଦେ, ଗୋଟେ ଟାଣି ନେଲେ ତ ଗୋଟେ ବଛର। ମୁଇଁ ଚନ୍ଦନ ଛେରନ୍ତି ବୋଲଛେଁ କି ଚନ୍ଦନ ଛେରା ଦିଅନ୍ତି ବୋଲଛେଁ? ମା ମାନେ 4 ବଜେ ଯେନ୍ ଉଠିକି ଛେରା ପନା କରସନ୍, ହେନ୍ତା ସେ ଚନ୍ଦନ ଛେରା ଦିଅନ୍ତି। ହଁ। ଆଗୋ ଇ ପୁଷ୍ପଲତା ଦୂତୀ ପୁଷ୍ପ ବିଛାନ୍ତି। ଆଗୋ ଇ କୃଷ୍ଣ ରୂପା ଦୂତୀ କୃଷ୍ଣ ସାଙ୍ଗେ ଥାନ୍ତି ଗୋ, ସେବା କରନ୍ତି ରାତ୍ର ଦିନ। ଆଗୋ ଇ ଲଲିତା ଦୂତୀ ଆସିଛନ୍ତି ମାଧୋଇ ଗୋ ମାଧୋଇ, ମତେ ଡାକିଲ କି ପାଇଁ? ଏନ୍ତା କରି ଗୋପପୁରେ ଆଠଟା ଦୂତୀ ଥିନୁ ପିଲା। ଆଠଟା ଦୂତୀ। ଆଠଟା ଦୂତୀ ଭିତରେ ମୁଇଁ ହେଲି ସ୍ୱୟଂ ଦୂତୀ। ସ୍ୱୟଂ ଦୂତୀ। ରାଧାକୃଷ୍ଣଙ୍କର ପାଦରେ ମୋର ମତ। କେନ୍ ମାସ ଥିଲା? କାର୍ତ୍ତିକ ମାସ ଥିଲା। କେନ୍ ବାର ଥିଲା? ସୋମବାର ଥିଲା। କେନ୍ ତିଥି ଥିଲା? ଏନ୍ତା ତିଥି ଆର୍ ବିତି ପଚରାଲେ ତ ମୁଇଁ ନାଇଁ ଜାନେ ବାବୁ। ତିଥି ମିତି। ହଁ। ଥିତି ମିତି। କ୍ୟା ଥିତି ଯେ କହିଦେ ରେ। ଆଚ୍ଛା, ମୁଇଁ ହେଲେ ତିଥି ମିତି କଥା ମୁଇଁ ହେଲେ କ୍ୟା? ପ୍ରତିପଦା ତିଥି ଥିଲା। କେନ୍ ନକ୍ଷତ୍ର ଥିଲା? ସ୍ୱାତି ନକ୍ଷତ୍ର ଲାଗିଥିଲା। ବୋଇଲେ ଆମର ଦୂତୀ ନ ସଖା। ଏବେ ଆମର ଦୂତୀ ନ। ଦୂତୀ ଗୋ। ଦୂତୀ ଗୋ ମୋର ଘେନ ନିବେଦନ। ରାଧା ଆଣି ଭେଟା ତୁ ବହନ। ଦୂତୀ ଗୋ ମୋର ଘେନ ନିବେଦନ। ରାଧା ଆଣି ଭେଟା ବହନ। ତୁମ୍ଭେ ନ ରଖିଲେ ଭାସି ଗଲି, ଗଲା ମୋର ପରାଣ। ସୁନା ଗୋ ମୋର ଘେନ ନିବେଦନ। ଯ ଦୂତୀ, ଯ, ତୁମେ ଏକା ମୋର ସାହା ଭରସା, ଯ। କାଲି ଯମୁନାରେ ସଖୀ ରାଧାକୁ ଦେଖିଲି, ଦେଖି ଦେଲା ବେଲୁ ମୋର ଧୈର୍ଯ୍ୟ ହରାଇଲି। ହିନ୍ଦୀରେ କବି ପଦେ ଲେଖେ। ମୋର୍ ମାଇକେ ଯେତେବେଲେ ଦେଖେନି, ମୋର୍ ହେତା ଚେତା ବୁଡ଼ି ଯାଉଛେ ସଖା। ଯେ ହିନ୍ଦୀରେ କବି ପଦେ ଲେଖଲେ। କାଁ ବଏଲେ? हिम्मत करो तो झिली भरो। झिली भरो। प्यार करने वाले कभी डरता नहीं, जो डरता है वो प्यार करता नहीं। करता नहीं। ଦେଖିଲା ବେଲୁ ଗୋ ଦୂତୀ, ଦେଖିଦେଲା। ତାର ଆଖେ ପାଖେ ତି ଦୁରିଆନୁ ଦେଖିଦେଲା କେ ତୁଇ ଏଡ଼େ ରକମ ହେଇକରି କିନ୍ଦ୍ରି ଯାଉଛୁ। ଆରେ ପାଖେ ଆଖେ ଯଦି ତାର ଭଣ୍ଡାର ଘରେ ଦେଖଲୁ ବେଲେ ତ ତୋର ଇସ୍ତାର। ଏଟା ପ୍ୟାର କରି କରି କ୍ୟା ମତଲବ ଡରବା ଲୋକ। କାଲି ଯମୁନାରେ ସଖୀ ହେ ରାଧାକୁ ଦେଖିଲି, ଦେଖି ଦେଲା ବେଲୁ ମୋର ଧୈର୍ଯ୍ୟ ହରାଇ। ତୁମ୍ଭେ ନ ରଖିଲେ ଭାସି ଗଲି ଯିବା ମୋର ପରାଣ। ତୁହି ଗୋ ମୋର ଘେନ ନିବେଦନ। ସଜନୀ ଗୋ, ତୁମେ ଯଦି ମୋର୍ କଥା ନାଇଁ ମାନବ ସଜନୀ, ଇ ଗାଁନେ ମୁଇଁ ବିଷ ମହରା ଖାଇକରି ମରିଯିମି। ଦେ, ମହରା ଖାଇବା। ଆର୍ ମୋକେ ବୁଡ଼ାବୁ। ମହରା। ଯେ ଗୁଟେ କାମ କର ବୁଆ, ତୋକେ ନମସ୍କାର କରି କହୁଛେଁ, ତୁଇ ବିଷ ବୁସା ନାଇଁ ଖା। କାଁ ଯେ କି ବିଷ ଖାଇଲେ ବେଲେ ଏଡ଼େ ମୋର୍ ଦେଖ। ଇ ନାକେ କାନେ ପାଇପ୍ ଉପା ଲଗେଇ ଦସନ୍ ଆର୍ ଖର ଖରା କୁଡ଼ କୁଡ଼ି ଦସ। ମୁଇଁ 12 ଥର ବିଷ ଖାଇ ଦେଖଲି ନା, ନାଇଁ ମରବାର। କାଣା ସେ କଲେ ମୋର୍ ତୁଇ ଯଦି ଗୁଟେ କାମ କର। ମରବାର ଜାନଛୁ, ତମର ହେତ୍କି ଏମର୍ଜେନ୍ସି ଅଛେ ବୋଇଲେ, ହଁ। ତମେ ଝାଡ଼ମରା ପିଇ ଦିଅ। ତମେ ଯଦି ମରବାର ତୋର ଜଲଦି ପଟ କରି ମରିଯିମି ବୋଲଛୁ ବୋଇଲେ ତୁଇ ଝାଡ଼ମରା ମାରି ହ। ଝାଡ଼ମରା ନାଇଁ ଗୋ। 7 ଦିନିଆ ମାରୁ ହେବୁ, 7 ଦିନିଆ ମରବୁ। ମୁଇଁ କାଁ ମରତି? ଗୁଟେ ଦିନିଆ ମାରି ହେବୁ। ମୁଇଁ କାଁ ମରତି? ତମେ ମରବା ଲାଗି ଚାହୁଁଛ ବୋଇଲେ ହେ ଦୁକାନକେ ଯ, ନଲି ଦୁଇ ପୁଡ଼ିଆ ଖାଇଦିଅ, ପାର। ହଁ, ସକେ ଧରବାର, ଅଲ ଦବୁ, ମରବୁ। ଯେ ଶୁନ, ଯେ ମତେ କିଛି କିଛି ଦେବୁ ବୋଇଲେ ତ ଯିମି ବାବୁ। ହଁ, ହଁ, ତମେ ଜାଣା କହେବ ସେଟା ଦେମି ସଜନୀ। ମୁଇଁ ବି ନାଇଁ ଯାତି, ତୋର ଗୁଲଗୁଲା ଦେଖି କରି ମୁଇଁ ଯାଉଛେ। ଆହା, ଦୂତୀ କାର କର ଧରି। ହଁ। ଆରୁ ଆଣି ଦେ। ବେଗେ ଆଣି ଦେବୁ ରାଇ କିଶୋରୀ, ରାଇ କିଶୋରୀ ଗୋ। ତୋତେ କହୁଛି ବିନୟ କରି ସଜନୀ ଗୋ। ଆରେ ଦୂତୀ କାର କର ଧରି। ଦେଖ ଡେବରି ହାତ ଧରିଛୁ। ଆଣି ଦେବୁ ମତେ ପୁଡ଼ି ତରକାରୀ ଗୋ। କାଁ କରି 4 ବଜା ରାତି ବନେଇଛେ ପୁଡ଼ି ତରକାରୀ ଆଣି ଦେବି। ଭୋକେ ହେନି ନା କିନି। ଆଗୋ ଇ ହସ୍ତକୁ, ଆଗୋ ଆହା ମୋର ତିଆ ପିଲା। ଦାଦାକୁ ଆଣିବି ଜବାବ ହେଲା, ଜବାବ ହେଲା ମା। ମତେ କାଣା ଲାଟ ଦେବ ଭଲା ରତିଆ ଗୋ। ବାବୁ ଗୋ। ଆହା ମୋର୍ ଦୂତୀକେ ଶୁଣ। ହଏ, ହଏ। ରାଧାକୁ ଆଣିଦେ ମୋର ସଦନ, ମୋର ଭୁବନ ଗୋ। ହଁ। ଲାଞ୍ଚ ଦେବି ମୁଁ ଅନେକ ଧନ ସଜନୀ ରେ। ଆଗୋ ହସ୍ତକୁ ରତନ ଚୁଡ଼ି। ଆରୁ ଆଣିଦେବ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ଫୁଲ ପଡ଼ିଥିବା ଧଡ଼ି ଧଡ଼ିର ତିଆ ଗୋ। ହଁ, ଦେଖ। ଆଗୋ କାନକୁ କର୍ଣ୍ଣ ଫୁଲ, ଆରୁ ଆନି ଦେମି ହିଲ୍ ଚପଲ, ଡେଙ୍ଗା ଚପଲ ଗୋ, ପିନ୍ଧି ଚାଲୁଥିବ ସଲ ସଲ। ନେଇ ଯା ବୋଲେ ନେଇ ଯା। ତମକୁ ହିଲ୍ ଚପଲ ଆନି ଦେମି, ହିଲ୍। ହଏ ଗୋ ସୁନା, କାଏଁ ହେଲା ଯେ ନାଇଁ ବୋଇଲ ଗୋ? ମତେ ଦେଖ, ହିଲ୍ ଚପଲଟେ ଆନି ଯାଉଛେ, ବୁଢ଼ା ବୁଢ଼ୀ ଲୋକ ପିନ୍ଧମି ଯେ କେନ୍ ଲୋକ ସରଲି ସୁଲା ନାଇଁ ଯେ। ହେଟା ତ ଭଲ୍ ହେବା ଗୋ ବେଡ଼ି। ହୁଙ୍କାର ତ ଦେ ତ ଖାଲି। ଯାତ୍ରା ପାତ୍ରା ଦେଖି ଗଲେ ଗୋ ଧନ, ତମେ ବୁଟି ଅଛ, ହଁ। ତମେ ଦେଖି ନି ପାର। ଯଦି ଯେନ୍ ବୁଟି ଅଛି, ଏନ୍ତା ଟାଇଟ୍ ଜିନ୍ସଟେ କୁଟି ଦେବୁ, ପୁରା ହ୍ୱାଇଟ୍ କଲରର। ହଁ। ଆରୁ ବାଇଗଣ କଲର ଏନ୍ତି ଟପ୍‌ଟେ ପିନ୍ଧବୁ, ଟପ୍, ଟପ୍। ଆର୍ ଚଷମାଟେ ଲଗେଇ ଦେବ। ହଁ। ଆର୍ ଭେନିଟି ଗୁଟେ। ହ୍ୱାଇଟ୍ କଲରର ଏନ୍ତି ଚଷମା ପିନ୍ଧବୁ। ହଁ। ଆରୁ ବ୍ଲାକ୍ କଲରର ଭେନିଟି ପିନ୍ଧବୁ। ଆଚ୍ଛା। ଏନ୍ତି କସି ଦେବୁ। ହଁ। ଆର୍ ଏନ୍ତା ଟିକେ ହିଲ୍ ଚପଲ, ହିଲ୍ ଚପଲ। ପିନ୍ଧବୁ। ଆରୁ ମାରିଦେଲେ ଇଆଡ଼େ ପଳେଇ ଆସିନା ରେ, ଏନ୍ତା ଟାନି କରି। ହଁ, ହଁ, କେନ୍ତା ଚାଲବେ? ଲିପଷ୍ଟିକ୍ ମାରିଦେବୁ ଆରୁ ୱାଇ ଡିସ୍। ପିନ୍ଧିଦେବୁ ନା, ୱାଇ ଡିସ୍, କୋଲା ବେରି, କୋଲା ବେରି ଡିସ୍। ଡିସ୍। ହେ ମୋର୍ କେ ଖଙ୍ଗୁଛେ ଆର୍ 9 ମାସଲ ପିରା ରଙ୍ଗୁଛେ ଯେ ଦେଖ, ହେ ହିଲ୍ ଚପଲ ଆନିଦେବା ପରେ। ହରେ, ଇ ଡେଙ୍ଗା ଚପଲ ସାରେ ଆନିଦେବୁ ଯେ କାଦୋ ଚିକଲ ଥି ପିନ୍ଧମି। ହଏ ଗୋ, ବୁଟି ଲୋକ୍ ବି ଡେଙ୍ଗା ହେଇ ପାରସନ୍, ଏନ୍ତା କରି ଡେଙ୍ଗା ହେବ ବୁଟି ଲୋକ୍ ବି। ଏନ୍ତା ଏନ୍ତା ମୁଇଁ ଚାଲୁଥିଲି। ହେଟା ନା ପୁତା, ହିଲ୍ ଚପଲ ଡେଙ୍ଗା ସିନା ହେବୁ, କେତେବେଲେ ଚାଲି ନି ଜାନଲେ ମୁସ୍କୁଟି ହେସି ଯେ ହେଟା। ହଁ, ଦରକାର ନାଇଁ ମତେ ପ୍ଲେନ୍ ବାଲା। ଆର୍ ଗୁଟେ କଥା ମୁଇଁ ସୋର କରୁଥିନି। କେନ୍ କଥା ସୋର କରୁଛେ? ମୁଇଁ ବୋଲେ କହି ଦଉଛେଁ ଗୋ। ଆଗୋ ଇ ସେନ୍ଦୁର କାଜଲ ଡିସ୍କୋ ଫିତା। ଇ ଫିତା ବି? ଆରୁ ଆନି ଦେବ ଗୁଡ଼ାର ଲତା, ଗୁଡ଼ାର ଲତା ମାନେ ଲଗାବା। ନାଇଁ ଗୋ, ଦୁତି। ନେ ନା କେନେ। ମୁଇଁ ଯାର୍ ବି ମିଆକେ କହେସି ପୁତା। ହଁ। ଇହାଦେ ଜନମ ଠାନୁ ଧାଙ୍ଗରି ହେଲୁ ବୁଢ଼ୀ କରି ପରୁ ପରିୟାର କେ ମରସୁ ନା। ହଏ, ତୁଇ ମୋର୍। କେବେ ତ ତୁଇ ଲିପଷ୍ଟିକ୍ ଲଗେଇ ହେଲାଟା ମୁଇଁ ନି ଦେଖବାର୍। ଅଏଲତା ବି ଲଗେଇ ହେବାଟା ନି ଦେଖବାର୍। ଆର୍ ଲୋକ୍ ଫକଟ୍ ନେ ମିଲୁଛେ ନା ବୋଲି ବିଷ କେ ବି ଖେଇ ଦେମୁ ନା ବଲବା ନା। ନି ସେ ଗୋ, ଛୁଆ ପିଲା ଲୋକ୍ ନା। ଆରୁ ଆଣି ଦେବ। ଆଗୋ ଆରୁ ଆଣି ଦେବ ଗୁଡ଼ର ସଜନୀ ଗୋ, ତମେ ଟଙ୍କା ପଇସା ଯେତେ ଜାଣା କହେବ ସଜନୀ ଦେମି। ମୁଇଁ ହେଲି ରାଜା ଘର ପିଲା, ସୁନା ରୂପା ମାଣିକ କିଛି ଆମର ଅଭାବ ନାଇଁ। ଯେନ୍ ଲଗେ ଠିଆ ଉଠିଥିଲି ତୋର ପଇସାରେ ବୁଆ। ଠିକ୍ ଅଛେ ସଜନୀ, ଠିକ୍ ଅଛେ, ଜବାବ ପଟିଗଲା। ଦେଖ ମୋର ମାଇ କେନି କରି ଆବ। ଯେ ଆର୍ ଗୁଟେ କଥା। ହଁ। ଇଆଡ଼ା, ଯେ ଦେବାଟା ଦେବୁ ବାବୁ ଦେ। ଯେ ଶୁନ। ହଁ। ଆର୍ କାଣା ଆନିଦେମି କେଁ? ଗାଡ଼ି ମଟର ତି ଆନା ଜାନା କରବାରଟା ଜାନିଛୁ। ହଁ। କହେଲେ ବି ଲାଜ ଆର୍ ନାଇଁ କହେଲେ ବି ଲାଜ। ସେ ଛୁଆ ପିଲାକେ ପିନ୍ଧଉଛ ଯେ ଆନିଦେବ ବଲସି ନା। ହଁ। ନାଇଁ କେଁ? କାଣା ଆନିଦେମି? ପ୍ୟାମ୍ପର୍ସ ଦୁଇଟା ଆନିଦେଇଥିବ। ଗାଡ଼ି ମଟର କଥା। କେତେ କି ଲଗେଇ ଦିଅ, ଘାସ ଉତର ହେଲେ କୋନ୍ ଦେବୁ? ଚାଲ୍, ଚାଲ୍। କେନ୍ କେ ପିଲା? ଦେଖ ରେ ବୁଆ, ଦାବୁ ଦେ। ଏଇ ଦେବା। ବାବୁ ଟକାର। ଚାଲ୍ ଯିମା। କେନ୍ କେ? ରାଧାର ଘର। ହଏ ଗୋ, ହେଇ କେନ୍ତା ଅସତିଆ ପିଲା ଯେ ତାକେ ଚିହ୍ନିଛୁ ଯେ? ନାଇଁ, ନାଇଁ, ଏନ୍ତି ପିଲା ନାଇଁ ସେ, ମୁଇଁ ତ ତାର ଘରେ ଖେଇଛେଁ, ପିଇଛେଁ, ଉଠିଛେଁ, ବସିଛେଁ ରେ ବାବୁ, ଏ ଦେ, 1.5-2 ମାସ ହେଇଗଲା, ହେତି ଅଛେଁ ନ। କେନ୍? ତାର ଘରେ। ଏ ମା, ଇହାଦେ ଦୁଧ୍ କା ଦୁଧ୍, ପାନି ପାନି। ଆମର ଯେନ୍ କି କଲା ଧଲା ନି ଅଛନ୍? କଲା ଧଲା ଦେଖି ପାରୁଛୁ ତ? ହଁ, ଦିଶଲା ଯେ, କଲା ଧଲା ବେଲେ ମେଛା ଧୋପ୍ ଆରୁ ଦାଢ଼ି କଲା। ବୋଇଲେ, ସେ ଆଜ୍ଞା ଘର ମେଢା ଦୁଇ ପଟ ବିକି କରି ଖେଇଦେଲା, ପଇସା ଦେଲା ହୋ। ଦେଇ ଦେ, ଦେ, ଡରେଇ ଦେଲା। ନାଇଁ, ମକେ ଦେବା। ହଁ, କାଏଁ ଦେବା? ପୁନୁଷ ପିଲା କିନେ ଦେ, ଟୁକେଲ ଲୋକେ ଦେସି। ଏ ଦେ ଶୁନ୍, ଯେ ଚାଲ୍। କେନ୍ କେ? ରାଧାର ଘର। ଏ ମା, ମୋର୍ କାଏ କାମ୍ ଯେ ରାଧାର ଘର? ଏ ବୁଆ, ମତେ ସାଙ୍ଗ ଦେ ଗୋ, କୁକୁର ଗୁଟେ ମାକର ଗୁଟେ ଥିସି ରେ ବାବୁ। ଏଇ ଫୋକଟ ନା ସାଙ୍ଗ ଦେବି ନା। ତତେ ସେ କାଣା ଦେମି?